ହାଏ ଗାଇସ୍, ମୁଇଁ ହଉଛେଁ ବର୍ଷା। ଆଜି ଆମେ ରାନ୍ଧମା ହେଡ଼ୁଆ ମାଖନ୍ ଭେଣ୍ଡି। ବେଲେ ଆଘ କରେଇ ଗରମ କରିଦେମା। କରେଇ ଗରମ କରି ସାରଲା ପରେ ସେଥିରେ ତେଲ୍ ଟିକେ ଦେମା। ତେଲ୍ ଦେଇକରି ସୁର୍ଷ ଆଉ ମିର୍ଚା, ଶୁଖା ମିର୍ଚା ଦେଇକରି ହେଡ଼ୁଆକେ ପକେଇଦେମା। ହେଡ଼ୁଆ ଭାଜି ହେଇଗଲା ପରେ ଆମେ ଏଟା ମାଖନ୍ ଆଉ ଭେଣ୍ଡିକେ କାଟିକିନା ରଖିଛୁଁ। ଏ ମାଖନ୍ ଭେଣ୍ଡିକେ ଦେଇକରି ତାପରେ ଭଲସେ ମାଖନ୍ ଆଉ ଭେଣ୍ଡିକେ ଲାଲ୍ କରି ଭାଜିମା। ଦେଖୁନ୍ କେନ୍ତା ଭାଜୁଛେଁ, ପୁରା ବଢ଼ିଆ କରି ଭାଜିଦେମା। ପୁରା ଟିକେ ଭଲସେ ଭାଜି ହେଇଗଲା ପରେ ଯାକୁ ତାପରେ ଆମେ ନୁନ୍ ଟିକେ ଦେମା। ମୁଇଁ ନୁନ୍ ନାଇଁ ଦେବାର୍ ତେଲ୍, କାରଣ ନୁନ୍ ଆଘ ଦେଇଦେଲେ ଭେଣ୍ଡି ଟିକେ ଚିପଚିପା ହେଇଯାଏସି, ହେଥିର୍ ଲାଗି ନୁନ୍ ନାଇଁ ଦେବାର୍ ତେଲ୍। ଟିକେ ଭାଜି ହେଇଗଲା ପରେ ତାପରେ ନୁନ୍ ଦେମି। ଏଟା ଦେଖ, ଟିକେ ବଢ଼ିଆ କରି ଭାଜି ହେଇଗଲାନ, ମାଖନ୍ ବି ଯେନ୍ତା ଭଲସେ ସିଝିଯିବା। ଆଉ ମୁଇଁ ଇହାଦେ ନୁନ୍ ଟିକେ ଏଟା ଦେଇଦେମି। ନୁନ୍ ଟିକେ ଦେଇକରି ପୁରା ଭଲସେ ଭାଜିଦେମି। ପୁରା ଏଇଟା ଲାଲ୍ ହେଇଯିବା ତକ୍ ଭାଜମା ହେ, ପୁରା ଲାଲ୍, ପୁରା ସୁରକୁଟି ହେଇଯିବା ଯେନ୍ତା, ପୁରା କମ୍ ହେଇଯିବା ଯେନ୍ତା। ବେଲେ ଏଟାକେ ପୁରା ବଢ଼ିଆ କରି ଭାଜି ଦେମା, ସୁଖା ଖଡ଼ ଖଡ଼ କରି ପୁରା। ଦେଖ, ମୁଇଁ କେନ୍ତା ଭାଜୁଛେଁ। ଏଟାକେ ତାପରେ ଟିକେ ଭାଜି ହେଇଗଲା ପରେ କିନି ଆମେ ପାତଲଘଟା ଗୁଟେ କାଟିକିନା ରଖମା, ଆଉ ପାତଲଘଟାକେ ଏଟା ଦେଇଦେମା, ଛୋଟ୍ ପାତଲଘଟା ଗୁଟେ। କାଣା ନ ପାତଲଘଟା ଟିକେ ଦେଲେ ତାର୍ ଗୁଟେ ଅଲଗା ଟେଷ୍ଟ ଆଏସି, ହେଥିର୍ ଲାଗି ପାତଲଘଟା ଗୁଟେ ମୁଇଁ ଦେସି। ତାପରେ ପାତଲଘଟା ଦେଇକରି ଫେର୍ ଏଟାକେ ଭାଜମା, ପୁରା ବଢ଼ିଆ କରି ପୁରା ଭାଜିଦେମା, ଯେନ୍ତା ପୁରା ପାତଲଘଟା ପୁରା ବିଲି ଯିବା ଆଉ ପୁରା ଆମର୍ ଇ ଭେଣ୍ଡି ଆଉ ମାଖନ୍ ସାଙ୍ଗେ ମିଶିଯିବା। ପୁରା ହେନ୍ତା କରି ଆମେ ଭାଜମା ଏଟା। ପୁରା କିନି ବଢ଼ିଆ କରି ଭାଜିଦେମା। କାହା କାହାକେ ଇ ମୋର୍ ରେସିପି ଭଲ୍ ଲାଗଲା ଟିକେ କହେବେ ଆର୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। Thank you.